ଆମ୍ ଗଛ୍ ନେ କେଡେ ବଡ଼ ବଡ଼ ଡୁଡକା ଫଲିଛେ, ଦେଖଉଛେ। Hi friends, welcome back to my new vlog. ଆଉ ମୁଇଁ ଯେନ୍ ଜାଗାରେ ରହେସି ନା, ଆମର୍ କ୍ୱାର୍ଟରର ଚାରି ସାଇଡ୍ ମୁଇଁ ଭିଉ ଦେଖଉଛେଁ। ଏଇଟା ଖରା ଦିନେ, ଖରା ସିଜନ୍ ଏ, ତ ଚାରି ସାଇଡ୍ ବହୁତ ସୁନ୍ଦର ଦେଖା ଯାଉଛେ। ତ ବେଶୀ ନି, 2 ମିନିଟ୍ର ଭିଡ଼ିଓ ମୁଇଁ ବନଉଛେଁ, ଦେଖମା, ବଢ଼ିଆ ଲାଗ୍ବା, ଭଲ୍ ଲାଗ୍ବା, ଭିଡ଼ିଓ ପୁରା ଦେଖ। ତ ଚଲ, ମୁଇଁ ଦେଖଉଛେଁ। ଆଉ ଏଇଟା ହଉଛେ ଆମର୍ କ୍ୱାର୍ଟର, ଯେନେ କି ଆମେ ପଡ଼ିଥିସୁଁ ଦିନ ରାତ, ମାସ ମାସ, ଦିନ ଗୁଟା। ତ ଏଇଟା ହଉଛେ ଆମର୍ ସାମ୍ନା ସାଇଡ୍, ମାନେ ରାସ୍ତା ସାଇଡ୍ଟା, ଆଉ ସେଟା ହଉଛେ ଆମର୍ ମେଡିକାଲ, ଗଭର୍ନମେଣ୍ଟ ହସ୍ପିଟାଲ କୁତ୍ରା। ଆଉ ଏଇଟା ତାର୍ ଚାରି ସାଇଡ୍ ଭିଉ, ଯେନ୍ଟା କି ସାମ୍ନାଟା ଏ। ଏଇଟା ହଉଛେ ତାର୍ ବ୍ୟାକ୍ ସାଇଡ୍। ଏନେ କାମ ବି ଚାଲିଛେ, ନୂଆ ବିଲ୍ଡିଂ ବନବା। ବିଲ୍ଡିଂଟା ବନିଗଲା ପରେ ଆଉ ଭଲ୍ ଲାଗ୍ବା, ସୁନ୍ଦର ଦିଶବା, ଭଲ୍ ଲାଗ୍ବା। ଏଟା ହଉଛେ ପୁରା ବ୍ୟାକ୍ ସାଇଡ୍। ଏନେ କେଡେ ବଡ଼ ବଡ଼ ଗଛ୍ ଅଛେ ଦେଖ। ଏଟା ଗୁଟେ ଆମ୍ ଗଛ୍ ଏ, ଆମ୍। ଏଟାକେ କହେସନ୍ ଡୁଡକା, ଆମର୍ ଭାଷା ଥି ଡୁଡକା କହେସନ୍, ତମେ କାଣା କହେସ ଯେ ବତାବ ମତେ, ହେଲା। ଏଟା ହଉଛେ ବ୍ୟାକ୍ ସାଇଡ୍ର ଭିଉ, ହେଲା। ମୁନଗା ବି ଫଲିଛେ, ଦେଖେଇ ଦଉଛେଁ। ଏଟା ହଉଛେ ମୁନଗା, ତମେ କାଣା କହେସ ଯେ ବତାବ ମତେ। ଆଉ ଏଟା ହଉଛେ ଆମ୍ ଗଛ୍, ଏନେ ତ ଗୁଟେ ବି ବୋଲ୍ ନି ଆଏ। ଏଟା ଆମର୍ ସିଣ୍ଟେକ୍ସ, ପାଏନ୍ ଷ୍ଟକ୍ ରହେସି। ଏଟା ହଉଛେ ଲିମ୍ ଗଛ୍। ସେନେ ଘର୍ ବନଉଛେ, କାମ କରୁଛନ୍। ଇ ବନଉଛେ ଘରଟା ବି ଡବଲ ଷ୍ଟେୟାର ବନବା। ବନି ସାରଲା ପରେ ଆହୁରି ବଢ଼ିଆ ଦିଶବା, ଜାଗାଟା ସୁନ୍ଦର ଦିଶବା, ଚାରିଆଡ଼େ ବିଲ୍ଡିଂ। ଦେଖୁଛ, ଆମ୍ବୁଲାନ୍ସ ଆମର ଠିଆ ହେଇଛେ। ସେନେ ବି କାମ ହଉଛେ। ଯାହା କହ, ଏରିଆ ମସ୍ତ, ପୁରା ବଢ଼ିଆ ଅଛେ। ଭିଉ ଦେଖି ପାରୁଥିବ କେତେ ସୁନ୍ଦର। ତ ଆମର୍ ଜାଗା କିଏ କିଏ ଦେଖିଛ ଯଦି କମେଣ୍ଟ କର। ଭିଡ଼ିଓ ଦେଖବାରୁ thank you. ଆଉ ଇନର୍ ମେନ୍ କଥା କାଣା ହେ ଜାନିଛ? ଆମେ ଦୁଇଟା ଆମ୍ବୁଲାନ୍ସ ରଖିଛୁ, ଯେନ୍ଟା କି ପର୍ସନାଲ। ଯେତେବେଲେ ଯଦି ଦରକାର ପଡ଼ିଯିବା, ଆମେ ସାଙ୍ଗେ ସାଙ୍ଗେ ଆମ୍ବୁଲାନ୍ସକେ ଆମେ ୟୁଜ୍ କରସୁଁ।